ଆଜି ଆମେ ଜାନମା ଇ ସେଣ୍ଟ୍ରାଲ ସ୍କୁଲ ଥିନ୍ କେନ୍ତା କରି ହେସି ଆଡମିସନ୍ 2018-19 ଲାଗି। ମୁଇଁ ଅଜିତ କୁମାର ମେହେର, କେଭି ନୂଆପଡ଼ାର, ଓଡ଼ିଶାର ସୁପର କେଭିଏନ୍‌ରେ ଅଛେ ମୁଇଁ। ଆପଣ ସବୁଠାରୁ ପହଲା କାଣା କରବେ, କେନ୍ସି ବି କମ୍ପ୍ୟୁଟର କି ପିସି, ଲ୍ୟାପଟପ୍‌ରେ ଆପଣଙ୍କର ପାଖେ ଯେନ୍ ବି ବ୍ରାଉଜର ଅଛି, ଗୁଗଲ କ୍ରୋମ୍ ହଉ, ମୋଜିଲା ଫାୟାରଫକ୍ସ ହଉ, ଅପଡେଟେଡ୍‌ଟା ଗୁଟେ ୟୁଜ୍ କରବେ। ସେଥିରେ ଯିମା ପହଲା ଆମେ ଖୁଲିକରି ଆମର ଯେ ଉପରେ ରହେସି ୟୁଆରଏଲ୍ ବକ୍ସ, ସେ ବକ୍ସରେ ଆମେ ଆମର ପହଲା ଆଡ୍ରେସ୍ ଟାଇପ୍ କର୍ମା ଯେ କେନ୍ ଆଡ୍ରେସ୍‌କେ ଯିମା ଆମେ। ତ ଆମର ଆଡ୍ରେସ୍ ଇଠାନେ ହଉଛେ kvadmissiononline2018.in। ଇ ଆଡ୍ରେସ୍‌କେ ଗଲା ପରେ ଆମେ ଏଣ୍ଟର ଦବାମା। ଏଣ୍ଟର ଦବାଲା ପରେ ଆମେ ଦେଖମା ଯେ ଆମର ହୋମ୍ ପେଜ୍‌ଟେ ଆସବା। ଏଟା ଆମର ସେଣ୍ଟ୍ରାଲ ସ୍କୁଲର ମେନ୍ ହୋମ୍ ପେଜ୍ ଆଡମିସନର। ଏନେ ଗୁଡ଼େ ଅପସନ୍ ଅଛି, home, help desk, FAQ, register, login। ହେଲେ ଆମେ ପହଲା ହେଇକରି କରୁଛୁଁ ବୋଲି ଆମେ ରେଜିଷ୍ଟର କ୍ଲିକ୍ କର୍ମା। ତ ରେଜିଷ୍ଟର କ୍ଲିକ୍ କଲା ପରେ କାଣା ହବା, ଆମର କେତେଟା ଆମକୁ ଡିଟେଲ୍ ମାଗବା। ଯେନ୍ତା ରେଜିଷ୍ଟର କ୍ଲିକ୍ କଲି ତ ସବୁଠାରୁ ପହଲା ଆସବା ଆମର ଇନଷ୍ଟ୍ରକ୍ସନ୍ ଆସବା। ଇନଷ୍ଟ୍ରକ୍ସନ୍ ଦେଖବେ ଆପଣ, ଦୁଇଟା ଭାଷା ଥିନ୍ ଅଛେ ଇନ, ଗୁଟେ ଅଛେ ଇଂଲିଶରେ ଅଛେ ଆଉ ଗୁଟେ ଅଛେ ହିନ୍ଦୀରେ। ଆମକୁ ଯେନ୍ ଭାଷା ଭଲସେ ବୁଝା ଯାଏସି, ଆମେ ସେ ଭାଷା ୟୁଜ୍ କର୍ମା ଜାଗାରେ ପଢ଼ବାର୍ ଲାଗି। କାଏଁ ଇନଷ୍ଟ୍ରକ୍ସନ୍ ମାନେ ନାଇଁ ପଢ଼ଲେ ଆମେ ଆଗେ ବୁଝି ନାଇଁ ପାରୁ ଯେ କାଣା କେଭି ଏ, କେଭିରେ ଆଡମିସନ୍ ଲାଗି କାଣା ଦରକାର, ରିକ୍ୱାରମେଣ୍ଟ କାଣା, ଛୁଆର ବୟସ କେତେ ହେଇଥିବା କଥା, କାଁ କାଁ ଡକୁମେଣ୍ଟ ଲାଗ୍ସି, ସବୁ ଜିନିଷ୍ ଜାନବାର୍ ଲାଗି ଜରୁରୀ ଆମକୁ। ତ ଇଂଲିଶ କିମ୍ବା ହିନ୍ଦୀ କେନ୍ସି ବି ସାଇଟ୍‌ରେ ଆମେ ଯାଇକରି ପଢ଼ି ପାର୍ମା ଏଇଟା। କି ଆପଣ ସେନ ଦେଖୁନ୍, ପୁରା ଆମର ରେଡ୍ କଲର୍ ଥିନ୍ ଲେଖା ହେଇଛି, ଆମର କେଭିଏସ୍‌ର ଅଫିସିଆଲ ଆଡ୍ରେସ୍ ବି ଦେଇଛେ ହେଡକ୍ୱାର୍ଟରର, ସେଥି ଯାଇକରି ଆମେ ପୁରା ତାର ଗାଇଡ଼ଲାଇନ୍ ବି ପଢ଼ି ପାର୍ମା। ତାପରେ ଯେତ୍କି ବି ଆମର ଅଛି କଣ୍ଡିସନ୍, ଛୁଆର ଲାଗି କେତେ ତାର ଏଜ୍ ହେବା କଥା, ଛୁଆର ମା ବାପାର ପ୍ରଫେସନ୍ କାଣା ହେଇଥିଲେ ଆଡମିସନ୍ କେନ୍ତା ହେସି, ମୋବାଇଲ୍ ନମ୍ବର ଦରକାର କି ନାଇନ, ଇମେଲ୍ ଆଇଡି ଦରକାର ଅଛି କି ନାଇନ, ଛୁଆକେ ହ୍ୟାଣ୍ଡିକ୍ୟାପ୍ଟ ହେଇଥିଲେ କି ଏସସି ଏସଟି ହେଇଥିଲେ କାଣା ଫାଇଦା ହେସି କେଁ, ଏ ସବୁ ଜିନିଷ୍ ଲେଖା ହେଇଛେ। କେନ୍ କ୍ୟାଟାଗୋରୀରେ ପ୍ୟାରେଣ୍ଟସ୍ କିଏ ଆସି, ଗଭର୍ନମେଣ୍ଟ ଏମ୍ପ୍ଲୟିର ଛୁଆ କାଣା ହେସନ୍, ମେଲା ବିଜନେସମ୍ୟାନର ଛୁଆ କାଣା ହେସନ୍, ଇ ସବୁ ପ୍ରକାର କଥା ଆମେ ଇନ ପଢ଼ିକିରି ବୁଝିପାର୍ମା। ସବୁଠୁ ତଲକେ ଗଲା ପରେ ତଲେ ଗୁଟେ ଦେଖିବେ, ଚାର୍ ଖୁଟେ ଛୋଟେ ବକ୍ସ ଅଛେ। ସେନ କ୍ଲିକ୍ କଲା ଅର୍ଥ କାଣା କି, ତାର୍ ମାନେ ହଁ, ମୁଇଁ ଯାହା ଅଛେ କଣ୍ଡିସନ୍ ଆମର ସେଣ୍ଟ୍ରାଲ ସ୍କୁଲର ସବୁ ପଢ଼ି ସାରିଲିନ, ଆଉ ମୁଇଁ ଏଗ୍ରି ଏଁ। ହେନ କ୍ଲିକ୍ କରି ସାରିଲା ପରେ ଦେଖିବେ ତଲେ ଗୁଟେ ପ୍ରୋସିଡ୍ ବଟନ୍ ଅଛେ, ସେଟା ରେଡ୍ ହେଇଯିବା। ତାପରେ ହେନ ଆମେ କ୍ଲିକ୍ କର୍ମା। ପ୍ରୋସିଡ୍ ବଟନ୍‌ରେ କ୍ଲିକ୍ କଲା ପରେ ଆପଣ ଦେଖିବେ ଆଗକେ ଆମର ଯେନ୍ ବେସିକ୍ ଡିଟେଲ୍ସ ଅଛେ, ଯାହାର ଲାଗି ଆମେ ଆଡମିସନ୍ କରବାର୍ ଚାହୁଁଛୁଁ, ସେ ବେସିକ୍ ଡିଟେଲ୍ସ କେତେଟା ଆମକୁ ଭରା ପଡ଼ବା। କାହେଲେ ଆମେ ଅଲରେଡ଼ି କଣ୍ଡିସନ୍‌କେ ମାନି ଦେଲା ଅଲରେଡ଼ି କି ହଁ, ଆମକୁ ସେଣ୍ଟ୍ରାଲ ସ୍କୁଲର ଇ ସବୁ ନିୟମ ଜାନଲା ପରେ ଯାକ ଆମେ ତାକେ ଭରୁଛୁଁ ବୋଲି। ଦେଖିବେ, ଇନ ଆପଣଙ୍କର ଲେଖା ହେଇଛେ କେତେଟା ଜିନିଷ୍, first name of child, middle name of child, last name of child। ବେଲେ ଛୁଆର ପହଲା ନାଁ କାଣା, ତ ମଝିର୍ ନାଁ କାଣା, ଲାଷ୍ଟ ନାଁ କାଣା। ଧରୁନ୍ ଇ ଜାଗାରେ ଛୁଆର ପହଲା ନାଁ ଆସଲା ନୟାସା ଲେଖ୍ଲି ମୁଇଁ, ଆଉ ମିଡିଲ୍ ନେମ୍ ଧରୁନ୍ ଛୁଆର ନାଇଁନ, ତ ଆମେ ଏଟା କାଣା ବ୍ଲାଙ୍କ ଛାଡ଼ିଦେମା। ତାପରେ ଆମେ ଆସ୍ଲା ସରନେମ୍‌କେ, ଇନ ମୁଇଁ ଲେଖ୍ଲି କହ୍ନେର ଲେଖ୍ଲି। ତାପରେ ଆପଣ ଦେଖିବେ, ସବୁଠାରୁ ଇମ୍ପୋର୍ଟାଣ୍ଟ ଜିନିଷ୍ ଯେନ୍ଟା ଆମର ଆଡମିସନ୍ ଲାଗି ସେଣ୍ଟ୍ରାଲ ସ୍କୁଲରେ ସେ କହେସି 31 ମାର୍ଚ୍ଚ ତକ୍, 31 ମାର୍ଚ୍ଚ ମାନେ 2018 ତକ୍ ଇଟା ଛୁଆକେ 5 ବରଷ ହେଇଥିବା କଥା। ବେଲେ ସେଥିର୍ ଲାଗି ଆମେ କାଣା କର୍ମା, ସବୁଠାରୁ ଏଇଟା ବହୁତ ଇମ୍ପୋର୍ଟାଣ୍ଟ କଲମ୍‌ଟିଏ। ଯଦି ଆମେ ଛୁଆକେ 5 ବରଷ ନାଇଁ ହେବା ତକ୍ ବେଲେ ଆମର ଆଡମିସନ୍‌ଟା ସେ ଜାଗାରେ କେବେ ବି ନାଇଁ ହେଇପାରେ। ତ ସେଥିର୍ ଲାଗି ଯେହେତୁ ଆମେ କ୍ଲାସ୍ 1 ଲାଗି ମାଗୁଛୁଁ, ତ ଆଡମିସନ୍ ଲାଗି ଆମକୁ 5 ବରଷ ହେଇଥିବା କଥା। ତ ଇ ଜାଗାରେ ଆମେ ତଲେ ଯେନ୍ କ୍ୟାଲେଣ୍ଡର ଅଛେ, ସେନୁ ବି ଆମେ ସିଲେକ୍ଟ କରିପାର୍ମା, କିମ୍ବା ଇ ଜାଗାରେ ଆମେ ଗୁଟେ କାମ କର୍ମା, ସିଧା ତାର୍ ଡେଟ୍ ଅଫ୍ ବର୍ଥକେ ଆମେ ଟାଇପ୍ କର୍ମା ଇନ। ଧରୁନ୍ ପହଲା ତାରିଖ ଲେଖ୍ମା, ଆଉ ତାରିଖରେ ଇନ ଆସ୍ଲା ଆପଣଙ୍କର 25 ତାରିଖ ଲେଖ୍ଲି ମୁଇଁ ଧରୁନ୍, ଆରୁ ଧରୁନ୍ ଇଟା ଜୁଲାଇ ମାସ ଛୁଆ ଏ, ବେଲେ ମୁଇଁ 07 ଲେଖ୍ଲି। ତାପରେ ବରଷ ଅଛେ ଆପଣଙ୍କର ଧରୁନ୍ ଇଟା 2012। ତାପରେ ଆମେ ଲେଖ୍ମା ଏ ଜାଗାରେ ଇମେଲ୍ ଆଇଡି ଲେଖ୍ମା, ମା'ର ହଉ କି ବାପାର ହଉ, ଯାହାର ହଉ, ଯେନ୍ଟା କି ଆକ୍ଟିଭ୍ ଥିବା, ଯେନ୍ ମେଲ୍‌କେ ଆମେ ଖୋଲିକିରି ପଢ଼ି ପାରୁଥିମା, କେବେ ଫ୍ୟୁଚର୍‌ରେ ଯେତ୍କି ବି କିଛି ଆସ୍ବା, ଆପଣ ସିଲେକ୍ଟ ହେଲେ ନି ହେଲେ ସବୁ ବିଷୟରେ ଇମେଲ୍ ଲେଖା ଆସ୍ବା। ତାପରେ ଅଛେ ଆପଣଙ୍କର ମୋବାଇଲ୍ ନମ୍ବର। ମୋବାଇଲ୍ ନମ୍ବର ଯେନ୍ଟା ଆପଣଙ୍କର ଏବେ ଚଲୁଥିବା ସେଟା ଦେବେ। ଇନ ଆମେ ଗୁଟେ ମୋବାଇଲ୍ ନମ୍ବର ଦଉଛେଁ। ତାପରେ କାଁ କର୍ମା ଆମେ, ମୋବାଇଲ୍ ନମ୍ବର ଦେଲା ପରେ ତଲ୍କେ ଆସ୍ମା, ସେଟା ଲେଖା ଅଛି ଦେଖିବେ ଡିଫରେଣ୍ଟଲି ଏବଲ୍ଡ। ଆମେ ଯେନ୍ ଆଜକାଲ୍ ଆମେ ହ୍ୟାଣ୍ଡିକ୍ୟାପ୍ଟ ମାନେ ରହୁଛନ୍, ଆମର୍ ଦିବ୍ୟାଙ୍ଗ ମାନେ, ସେମାନଙ୍କର ଲାଗି ୟେସ୍ କି ନୋ ଲେଖ୍ମା। ଯଦି ୟେସ୍ ବେଲେ ଆମକୁ ବହୁତ ଗୁଟେ ଫେସିଲିଟି ମିଲବା, ଆଉ ନୋ ବେଲେ ବି ନୋରେ କ୍ଲିକ୍ କର୍ମା ଆମେ। ତାରପରେ କାଣା କର୍ମା, ଆମେ ଟିକେ ତଲକେ ଆସିକରି ଦେଖିବେ ଆପଣ, ସେନ କ୍ୟାପଚା କୋଡ୍ ମାନେ ଦେଇଛେ। ହଁ, ସେ କୋଡ୍‌କେ ପୁରାପୁରି ଯେନ୍ତା ଇଂଲିଶରେ ଲେଖା ହେଇଛେ 9539672 ଯେନ୍ତା ଲେଖା ହେଇଛେ, ଏଟା ସବୁ ଥର ନୂଆ ନୂଆଟା ଆସବା, ଆପଣଙ୍କ ଟାଇମ୍‌ରେ କିଛି ଅଲଗା ଆସିପାରବା। ସେଟାକେ ଭଲସେ ଟାଇପ୍ କରବେ, ଆଉ କରି ସାରିଲା ପରେ ତଲେ ସବମିଟ୍‌ରେ ଆପଣ କ୍ଲିକ୍ କରବେ। ସବମିଟ୍‌ରେ କ୍ଲିକ୍ କଲା ପରେ ଦେଖିବେ, ଇ ଜାଗାରେ ଆପଣଙ୍କର ରେଜିଷ୍ଟ୍ରେସନ୍ ଡିଟେଲ୍ ପଲେଇ ଆସବା ପୁରା। ତ ଆପଣଙ୍କର ଯେନ୍ ଏନରୋଲମେଣ୍ଟ ID, ଛୁଆର ନାଁ, ତାର ଡେଟ୍ ଅଫ୍ ବର୍ଥ, ତାର ଇମେଲ୍ ID, ଇ ଚାରିଟା ଜିନିଷ ବହୁତ ଜରୁରୀ ଏ। ଏଇଟା ଯଦି ଆପଣଙ୍କର ପାଖେ ପ୍ରିଣ୍ଟର ଅଛି ବୋଇଲେ ଭଲ୍ କଥା ହେ, ଆପଣ ପ୍ରିଣ୍ଟ କରିଦେବେ, ନାଇଁ ହେଲେ କେନ୍ସି ଗୁଟେ ପେପରରେ ଆପଣ ଏଟାକେ ନୋଟ୍ ଡାଉନ୍ କରି ରଖିଥିବେ, ଫ୍ୟୁଚରରେ ବହୁତ କାମ ଆସବା ଆପଣଙ୍କୁ ଏଇଟା। କିମ୍ବା ଯଦି ଆପଣଙ୍କ ପାଖେ ପ୍ରିଣ୍ଟର ଅଛି କି ଆପଣଙ୍କର ଯଦି ପର୍ସନାଲ ଲ୍ୟାପଟପ୍ କି PC ହେ ବୋଇଲେ ଆପଣ ଏଇଟା ସେଭ୍ କରି ବି ରଖିପାରବେ। ତାର ଟିକେ ତଲକେ ଗଲେ ଦେଖିବେ ଆପଣ, ପ୍ରିଣ୍ଟ ଅପସନ୍ ଅଛି, ଆପଣ ପ୍ରିଣ୍ଟ କରିକି ତାକେ ସେଭ୍ ବି କରିପାରବେ। ତ ଏଇଟା ହେଲା ପହଲା ଷ୍ଟେପ୍ ସରିଲା। ତାପରେ 2 ନମ୍ବର ଷ୍ଟେପ୍ ଆସମା। ଫିର୍ ସେ ଆପଣ URLରେ ସେ ସେମ୍ ଆଡ୍ରେସ୍‌କେ ଟାଇପ୍ କର୍ମା ଆମେ, kvadmissiononline2018.in। ତ ଯେନ୍ତା ପହଲା ଆମେ ଯାଇଥିଲା ରେଜିଷ୍ଟରରେ, ଇଥର ରେଜିଷ୍ଟରରେ ନାଇଁ ଯିମା, ସିଧା ଲଗ୍ଇନ୍ ରେ ଯିମା। ଲଗ୍ଇନ୍ ରେ ଗଲା ପରେ ଆମର ଏନରୋଲମେଣ୍ଟ ID already ପାଇଛୁ ଆମେ ଆଗରୁ, ସେ ଏନରୋଲମେଣ୍ଟ IDକେ ଆମେ ଇନ ଟାଇପ୍ କର୍ମା। 905212। ତାପରେ ଆମର ଇମେଲ୍ ID type କର୍ମା, ଯେନ୍ଟା ପାଇଛୁ ଅଲରେଡ଼ି ଆମେ ଆଗରୁ। ତାପରେ ଛୁଆର ଡେଟ୍ ଅଫ୍ ବର୍ଥ ସୋର୍ କରିବେ, ତାରିଖ ଡ୍ୟାସ୍ ଦେବେ ଇନ, ସ୍ଲାସ୍ ନାଇଁ ଦେବେ, ତାରିଖ, ମାସ ଆଉ ଇୟର୍। 2012 ଲାଗି 2012 ଲେଖିଲି ମୁଇଁ। ତାପରେ ଏଗେନ୍ ସେ କୋଡ୍ ଗୁଟେ ଆସବା, କିଛି ନୂଆ କୋଡ୍ ଆସବା କହିଥିଲି ଆପଣଙ୍କୁ ମୁଇଁ। ଏ କୋଡ୍ ଦେଇ ସାରିଲା ପରେ ତାପରେ ଆପଣ ଲଗ୍ଇନ୍ କରବେ। ଦେଖିବେ, ଅଲରେଡ଼ି ଯେନ୍ ନାଁ ଆମେ ଦେଇଥିଲା ଆଗରୁ, ସେ ନାଁଟା ପଲେଇ ଆସବା। ଇନ ଦେଖିବେ ଆପଣ, ବହୁତ ଗୁଡ଼େ କଲମ୍ ଅଛି। ବେସିକ୍ ଇନଫରମେସନ୍ ପହେଲା ଆସବା ଆପଣଙ୍କର। ତ ଅଲରେଡ଼ି ଛୁଆର ନାଁଟା ଇନ ଲେଖା ହେଇଛି, ହେଟା ଆଉ ଚେଞ୍ଜ କରି ନାଇଁ ହୁଏନ। ତାପରେ ଆପଣ ଲେଖିବେ, ଜେଣ୍ଡର ଲେଖିବେ, ପିଲା ଲାଗି ମେଲ୍ ଆଉ ଟୁକେଲ୍ ମାନଙ୍କର ଲାଗି ଫିମେଲ୍ ଲେଖିବେ। ତାପରେ ଆପଣ ଦେଖିବେ, ଯଦି ଲୋ ଇନକମ୍ ଗ୍ରୁପ୍‌ରେ ଆସୁଥିବେ ବୋଇଲେ ଆପଣ ହେଟା ଟିକ୍ କରିପାରବେ ଏଇ ଜାଗାରେ। ହେଲେ ଯଦି ଟିକ୍ କରିବେ, ଆପଣଙ୍କୁ ତାର ଲାଗି ଡକୁମେଣ୍ଟ ଦେବା ପଡ଼ବା, ସାର୍ଟିଫିକେଟ୍ ଦେବା ପଡ଼ବା, ଆପଣଙ୍କୁ BPL certificate କିଛି ଦେବା ପଡ଼ବା। ଯେନ୍ତା ଏଇ ଛୁଆର ଆମ ପାଖେ ନାଇଁ ନା, ବେଲେ ଏଇ ଜାଗାରେ କିଛି ନାଇଁ ଲାଗବା ଫିଲହାଲ। କାଷ୍ଟ ଆପଣ ସିଲେକ୍ଟ କରିବେ। ଧରୁନ୍ ଏଇ ଛୁଆଟା ଆସିଲା ଆପଣଙ୍କର SCରେ ଆସିଲା, ତ SCରେ ଆସିଲା ବେଲେ RT automatic Yes ହେଇଯିବା, ଦେଖିବେ ଆପଣ ସାଇଡ଼୍‌ରେ। ଆଧାର ନମ୍ବର ଛୁଆର ଅଛି ବୋଇଲେ ଭଲ୍ କଥା, ନାଇଁ ତ ଛାଡ଼ିଦେବେ। ଛୁଆର ବ୍ଲଡ଼ ଗ୍ରୁପ୍, ବ୍ଲଡ଼ ଗ୍ରୁପ୍‌ଟା ବି ଆଜକାଲି ଯୁଗେ ଗୋଟେ ଜରୁରୀ ଜିନିଷଟିଏ। ତ ଛୁଆର ବ୍ଲଡ଼ ଗ୍ରୁପ୍ ଯଦି ଆପଣଙ୍କର ପାଖେ ନାଇଁ ନା ବୋଇଲେ ଆପଣ ଟେଷ୍ଟ ବି କରିଦଉନ୍, ହେଟା ଆପଣଙ୍କୁ ଆଗକେ ବି ବହୁତ କାମ ଆସବା। ଧରୁନ୍ ଇ ଜାଗାରେ O positive ହେଲା, ତାପରେ ମୁଇଁ ସେଭ୍ ଆପ୍ଲିକେସନ୍ କଲି, ଯାହା ବି ଲେଖିଲେ ତ ସବୁ ସେଭ୍ ହେଇଯିବା। ଧରୁନ୍ ଆମେ ଏତ୍କିରୁ ଛାଡ଼ିଦେଲା ବେଲେ ବି ନେକ୍ସଟ ଟାଇମ୍ ଲଗ୍ଇନ୍ କଲେ ଏଥିରୁ ଏକା ଖୁଲବା ସବୁ। ତ ଆପଣଙ୍କର ପହଲା ପେଜ୍ ହେଇଗଲା। ତାପରେ ନେକ୍ସଟ ଷ୍ଟେପ୍ କ୍ଲିକ୍ କଲି, ସେଟା ହେଲା ପ୍ୟାରେଣ୍ଟ ଡିଟେଲ୍ସ। ପ୍ୟାରେଣ୍ଟ ଡିଟେଲ୍ସ ଦେଖିବେ ଆପଣ, ପହଲା ଦେଇଛେ ସବୁ ମା'ଟା। ଧରୁନ୍ ମୁଇଁ ଲେଖିଲି, ମିସେସ୍ ଲେଖିଲି, ମା'ର୍ ନାଁ ଧରୁନ୍, ଛୁଆର ମା'ର୍ ନାଁ ଧରୁନ୍ ଏଟା ଜାଗାରେ ହେଲା ରୁକ୍ମଣୀ ହେଲା, ତ ମୁଇଁ ସ୍ପେଲିଂ ମାନେ ଟିକେ ଭୁଲ ଯଦି ଇନ୍ କେସ୍ କରିଦେଲେ ଆପଣ ଫେର୍ ଯାଇକି ସୁଧରି ପାରବେ ଆରାମସେ। ତାପରେ ଆପଣଙ୍କର ଏଇ ଜାଗାରେ ହେଲା, ଧରୁନ୍ ମିଷ୍ଟେକ୍ କଲେ ସ୍ଲାଇଟ୍, ଏଟା ଆପଣ ଚେଞ୍ଜ କରିପାରବେ ଆରାମସେ ଏଇ ଟାଇମ୍‌ରେ। ତାପରେ ସାଇଡ଼୍‌ରେ ଆପଣ ଦେଖିବେ ତାର, ଆପଣଙ୍କର ନ୍ୟାସନାଲିଟି ଇଣ୍ଡିଆନ୍ ଏକା ହେବା ଆମମାନଙ୍କର ସମସ୍ତଙ୍କର। ତାପରେ ଆମେ ଇଆଡ଼େ ଲେଖମା ବାପାଟା, ଏଇଟା ହେଲେ ମିଷ୍ଟର ଲେଖିଲି, ବାପାର ନାଁ ଧରୁନ୍ ପୁରା ଫୁଲ୍ ଲେଖିବେ, ଯେନ୍ତା ଆପଣଙ୍କ ଡକୁମେଣ୍ଟରେ ଅଛି। ଇନ ଯେନ୍ତା ଲେଖିଲି ବି ହେମନ୍ତ କୁମାର କଣ୍ଢେଇ ଲେଖିଲି। ତାପରେ ଆପଣଙ୍କର ନ୍ୟାସନାଲିଟି ଆସିଲା, ଇଣ୍ଡିଆନ୍ ଆସିଲା ଆମେ। ତାପରେ ଆମେ ଦେଖୁନ୍, ମା'ର ତଲେ ଲେଖା ଅଛି ରେସିଡେନ୍ସିଆଲ ଆଡ୍ରେସ୍, ଆମର ଯେନ୍ ରହୁଛନ୍। ସପୋଜ ଲେଖିଲି ମୁଇଁ ଚର୍ଚ୍ଚ କ୍ୟାମ୍ପସ୍ ଲେଖିଲି, ଚର୍ଚ୍ଚ କ୍ୟାମ୍ପସ୍ ଲେଖିଲି। ତାର ତଲକେ ଆପଣ ଆସିବେ, ସିଲେକ୍ଟ କରିବେ ଇଣ୍ଡିଆ କଣ୍ଟ୍ରି, ଆପଣଙ୍କର ଷ୍ଟେଟ୍ ଲେଖିବେ, ଯେନ୍ତା ଆମେ ଇନ ଓଡ଼ିଶାରେ ଅଛୁଁ, ଓଡ଼ିଶା ଲେଖୁଛେ ମୁଇଁ। ଆପଣଙ୍କ ସିଟି, ଯେନ୍ ଡିଷ୍ଟ୍ରିକ୍ଟରେ ରହୁଛନ୍ ଆପଣ, ମୁଇଁ ଯେନ୍ତା ନୂଆପଡ଼ା ରହୁଛେ, ନୂଆପଡ଼ା ଲେଖିଲି ଜାଗାରେ। ପିନ୍ କୋଡ୍ ବହୁତ ଜରୁରୀ ଲେଖବାଟା, ଆପଣ ଲେଖିବେ ଜାଗାରେ 766105 ଲେଖିଲି। ପିନ୍ କୋଡ୍ ସମସ୍ତଙ୍କର ଅଲଗା ଅଲଗା ରହେସି, ଆପଣ ଆପଣଙ୍କର ଆଧାର କାର୍ଡରେ ଦେଖିପାରବେ ଏଇଟା। ଟେଲିଫୋନ୍ ନମ୍ବର ଅଛି ଆପଣଙ୍କର, ଆଜିକାଲି ଲ୍ୟାଣ୍ଡ ଫୋନ୍ ନମ୍ବର ହାଲାକି ପ୍ରାୟ ନାଇଁ ନା ଲୋକଙ୍କର। ହଁ, ପର୍ସନାଲ ମୋବାଇଲ ନମ୍ବର, ଏଇଟା ବହୁତ ଇମ୍ପୋର୍ଟାଣ୍ଟ। ଏଇ ମୋବାଇଲ ନମ୍ବରଟା ମଷ୍ଟ ଲେଖିବେ ଆପଣ, ମା'ର ଲେଖିବେ ଜାଗାରେ, କିମ୍ବା ବାପାର ବି ଲେଖିପାରବେ, କିଛି ପ୍ରୋବ୍ଲେମ୍ ନାଇଁ। ମୋବାଇଲ ନମ୍ବର ଆପଣ ଚାହିଁଲେ ସେମ୍ ନମ୍ବର ବି ଦେଇପାରବେ କି ଦୁଇଟା ନମ୍ବର ବି ଦେଇପାରବେ ଜାଗାରେ। ତ ଏ ଜାଗାରେ ମୋବାଇଲ ନମ୍ବରଟା ମୁଇଁ ଲେଖିଲି, ତାର ତଲେ ଅଛି ଇମେଲ୍ ଆଡ୍ରେସ୍। ଯେନ୍ ଇମେଲ୍ ଆଡ୍ରେସ୍ ଆପଣ ଆଗରୁ ଦେଇପାରିଥିଲେ ସେଟା ବି ଦେଇପାରବେ, କିଛି ନୂଆଟା ବି ଚାହିଁଲେ ଦେଇପାରବେ ଏ ଜାଗାରେ, ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ। ତାପରେ ଇନ ମୁଇଁ ଗୁଟେ ଇମେଲ୍ ଆଡ୍ରେସ୍ ଲେଖିଲା ପରେ, ଧରୁନ୍ ଇ ସବୁ ଆଡ୍ରେସ୍ ଆଉ ବାପାର ମା'ର ସେମ୍ ଏ ବେଲେ ଗୋଟେ ବକ୍ସ ଅଛି, ସେମ୍ ବୋଇଲେ same as mother's address, click କଲା ପରେ ଅଟୋମେଟିକ୍ ସବୁ ଆଡ୍ରେସ୍ କପି ହେଇଯିବା ଜାଗାରେ। ହେଲେ ଆପଣଙ୍କର ମୋବାଇଲ ନମ୍ବର ଆଉ ଇମେଲ୍ ଆଇଡିଟା ନାଇଁ ହୁଏ। ତ ମୋବାଇଲ ନମ୍ବରଟା ପୁଣି ଆପଣ ଟାଇପ୍ କରିବେ ଜାଗାରେ, କେନ୍ସି ଅଲଗା ନମ୍ବର ବି ଦେଇପାରବେ ଆପଣ କିମ୍ବା ସେମ୍ ନମ୍ବର ବି ଦେଇପାରବେ ଆପଣ। ହଁ, ଏଇଟା କଲା ପରେ ଆପଣ ଟିକେ ତଲକେ ଆସବେ, ଦେଖବେ ତଲେ ଗୁଟେ ଇମ୍ପୋର୍ଟାଣ୍ଟ ଅଛି ନ ଅକୁପେସନ୍, ଫାଦର ଅକୁପେସନ୍, ମଦର ଅକୁପେସନ୍। ଆପଣ ଲେଫ୍ଟ ସାଇଡ଼୍ରେ ଆପଣଙ୍କର ଅଛି ଡେବି ଆଡ଼େ ମଦର ଅକୁପେସନ୍। ଧରୁନ୍ ସେ କିଛି ନାଇଁ କରବା, ସେ ହାଉସ୍ ୱାଇଫ୍ ୱାର୍ଡ଼ ୟୁଜ୍ କରବେ ଆପଣ ଜାଗାରେ। ଅର୍ଗାନାଇଜେସନ୍ not applicable, NA ଲେଖିଦେବେ ଜାଗାରେ। ଆଡ୍ରେସ୍ ବି ଅଫିସିଆଲ ନାଇଁ ନା କିଛି, NA। ଥିବା ବେଲେ କିଛି ଲେଖିପାରିବେ ଆପଣ ସେ ଜାଗାରେ। ଏ ଜାଗାରେ ଫାଦର୍ସ ଅକୁପେସନ୍, ଧରୁନ୍ ଇ ଆମର ହେମନ୍ତ ସାର୍ ଟିଚର୍ ହନ୍, ସେ ଟିଚର୍ ଲେଖନା। କେନ କାମ କରୁଛନ୍ ବେଲେ ଆମର ଏଇ କରୁଛନ୍ କେନ୍ଦ୍ରୀୟ ବିଦ୍ୟାଳୟରେ, ସେଣ୍ଟ୍ରାଲ ସ୍କୁଲରେ ଆମର ନୂଆପଡ଼ାରେ। ଆଡ୍ରେସଟା ତାର ଦେମା ଆମେ। ହଁ, ଏଇ ଜାଗାରେ କମ୍ପ୍ଲିଟ୍ ଆଡ୍ରେସ୍ ଦେବେ। ଯେନ୍ତା ଆମେ ଲେଖିନି ଆଟ୍ ପୋଷ୍ଟ ଡିଷ୍ଟ ନୂଆପଡ଼ା। ଆପଣଙ୍କୁ ମୋର ପୁରା ନମ୍ବର ଦଉଛି ପରେ। କିନ୍ତୁ ମୁଁ ଅଲରେଡ଼ି ଓଡ଼ିଶା ଲେଖିଦେଲି, ଆଉ ପିନ୍ ଲେଖିଦେଲେ ବି ହେଇଯିବା, 766105 ଲେଖିଲି। ଫିର୍ ସେ ସେଭ୍ କଲେ ଆପ୍ଲିକେସନ୍। ଦେଖୁନ୍, ସେଭ୍ କରବା ମାନେ କାଣା କି ଆମର ନେକ୍ସଟ ଟାଇମ୍ ଲଗ୍ଇନ୍ କଲେ ଆମେ ଜାନିପାରମା, ସେଠୁ ପାଏମା। ଫିର୍ ନେକ୍ସଟ ଷ୍ଟେପ୍ କ୍ଲିକ୍ କଲେ ଇନ ଆସଲା ଚଏସ୍ ଅଫ୍ ସ୍କୁଲ, କେନ୍ ସ୍କୁଲରେ ଆପଣ ଆଡମିସନ୍ ଚାହୁଁଛନ୍। ଆପଣଙ୍କ ପାଖେ ତିନିଟା ଅପସନ୍ ଅଛି। ଆପଣ ଆପଣଙ୍କ ହିସାବେ ଗୁଟେ ଦୁଇଟା ଚୁନି ପାରବେ। ପହଲା ଷ୍ଟେଟ୍ ଚୁନବେ ଏଇ ଜାଗାରେ। ଷ୍ଟେଟ୍ ଅଫକୋର୍ସ ଆମେ ଓଡ଼ିଶାର, ଆମେ ଓଡ଼ିଶା ଏକା କର୍ମା। ତାପରେ ସ୍କୁଲ ଅଟୋମେଟିକ୍ ଆପଣଙ୍କର ଯେତ୍କି ସ୍କୁଲ ଅଛି ଓଡ଼ିଶାରେ ସବୁ ଆସିଯିବ ଜାଗାରେ। ଆପଣଙ୍କୁ ଖୋଜବାର ଅଛି ଆପଣ କେନ୍ ସ୍କୁଲ, ବରଗଡ଼, ସମ୍ବଲପୁର, ବଲାଙ୍ଗୀର, ନମ୍ବର 1, ନମ୍ବର 2, ଝାରସୁଗୁଡ଼ା, ମାଲକାନଗିରି, କେନ୍ସି ବି ସ୍କୁଲ ଆପଣଙ୍କର ହିସାବେ, ନୂଆପଡ଼ା, ଖରିଆର। ଦେଖୁନ୍, ତଲେ ଗଲା ପରେ KV Nuapada, ଡିଷ୍ଟ ନୂଆପଡ଼ା ଅଛି। କନଫ୍ୟୁଜ୍ ନାଇଁ ହେବେ, ନୂଆପଡ଼ା ଦୁଇଟା ଡିଷ୍ଟ୍ରିକ୍ଟ ଅଛି, ଦୁଇଟା, ସରି, ଦୁଇଟା ସ୍କୁଲ ଅଛି ଆମର। ତାପରେ ଆପଣ ଡିଷ୍ଟାନ୍ସ ଦେଖିବେ, ସ୍କୁଲ ଆଉ ଘର ଭିତରେ କେତେ ଅଛି। ଇନ ମୁଇଁ ଲେଖିଲି 1 କିଲୋମିଟର। ତାର ତଲେ ଗୁଟେ ବକ୍ସ ଅଛି, ଦେଖୁନ୍ ଆପଣ, ପାଞ୍ଚଟା କଲମ ଅଛି, 1, 2, 3, 4, 5 କରି ପାଞ୍ଚଟା ବକ୍ସ ଅଛି। ଆପଣ କେନ, 1 ନମ୍ବର ଯେନ୍ତା ଆମର ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ପୁରା ଟ୍ରାନ୍ସଫରେବଲ୍ ଅଲ୍ ଇଣ୍ଡିଆ। 2ରେ ଆମର ଅଛି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ହେଲେ ଅଟୋନମସ୍ ବଡି, ଯେନ୍ତା ଆମର KV ଏ। ହେନ୍ତା 3, 4, 5 ସବୁ ଦେଇଛେ। ସେ ଷ୍ଟେଟ୍ ଗଭର୍ଣ୍ଣମେଣ୍ଟ ଲାଗି 3 ଏ, ଆଉ 5 ଆମର ଯେନ୍ ବିଜନେସ୍ କ୍ଲାସ୍ ଲାଗି। ତ ଆପଣ ହିସାବେ ଚୁଜ୍ କରବେ। ଆପଣ ଏବେ ଦେଖବେ ଯେ କାହାର ଜବ୍ର ବେସିସ୍ରେ ଆପଣ ଛୁଆର ଚାହୁଁଛନ୍ ଆଡମିସନ୍। ଯେନ୍ତା ମା ତାର ହାଉସ୍ ୱାଇଫ୍ ଆନ୍, ବାପାଟା ଆମର ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ଆନ୍, ତ ବାପାର ଟିକ୍ କଲି ଅପସନ୍ ଜାଗାରେ ମୁଇଁ। ତାପରେ ହେଥିର୍ଲାଗି ଆମେ ୟେସ୍ ଲେଖମା ସେ ଜାଗାରେ। ଏବେ ଆମେ ଗୁଟେ ଆସ୍ମା, ଦେଖମା ଯେ ଟ୍ରାନ୍ସଫର, ବାପାର କାଣା ଯିଏ ବି ଜବ୍ କରୁଥିବା, ତାର ଟ୍ରାନ୍ସଫର କାଣା ଲାଷ୍ଟ 7 ବରଷ ଭିତରେ କେବେ ହେଇଛେ? ଯଦି ହେଇଛେ ବେଲେ ଆପଣଙ୍କୁ ଏଟା ବେନିଫିଟ୍ ମିଲବା, ଆପଣ ନିଶ୍ଚୟ ଭରବେ ଏଟାକେ, ଏଟା ନାଇଁ ଛାଡ଼ବେ ଭରବାର୍ ଲାଗି। ଧରୁନ୍ ମୁଇଁ ୟେସ୍ କଲି, ବେଲେ ୟେସ୍ କରିଦେଲେ ଖାଲି ନା ହୁଏ, ତାର ତଲେ ଆପଣ ଦେଖିବେ ଗୁଟେ କଲମଟା ଆସିଗଲା ନା ଯେ ଟ୍ରାନ୍ସଫରଟା ଯେ ହେଇଛେ ବେଲେ କେନୁ ହେଇଛେ, କେନ୍କେ ହେଇଛେ, କେବେ ହେଇଛେ, ସେନ କେତେ ଦିନ ରହିଲେ ଆପଣ। ଯେନ୍ତା ଇଆଡ଼େ ମୁଇଁ ଲେଖିଲି KV Malkangiri ଲେଖିଲି। ତାପରେ ଆପଣ ଧରୁନ୍ ଇଆଡ଼େ ଲେଖିଲେ ମୁଇଁ ଯେ ସେ କେବେ ଆସିଥିଲେ ଆମ ସେନ୍କେ ମାଲକାନଗିରିକେ, ଏବେ ହେଟା ଲେଖ୍ମା ଆମେ। ଧରୁନ୍ ଆପଣ ଟାଇପ୍ କରିପାରବେ କିମ୍ବା ଏଜ୍ it is କ୍ୟାଲେଣ୍ଡରରୁ ସିଲେକ୍ଟ କରିପାରବେ। ତାରପରେ ଆମର ଆସ୍ଲା ଡେଟ୍ ଅଫ୍ ରିଲିଜ୍, ସେନୁ ଆପଣ କେବେ ଟ୍ରାନ୍ସଫର ହେଇକରି କରେଣ୍ଟ ପ୍ଲେସ୍କେ ଜଏନ୍ କଲେ। ଯେନ୍ତା ଏଇ ଜାଗାରେ ଆମର ଇଏ ଜଏନ୍ କଲେ 25 ଜୁନ୍ 2014ରେ ବେଲେ, 25/6 କରିଦେଲେ ହେଟାକେ ମୁଇଁ, ଅଟୋମେଟିକ୍ ମାସ୍ ପଲେଇ ଆସ୍ଲା, କେତେ ମାସ୍ ରହିଲେ ସେନକେ, 35 ମାସ୍ ପଲେଇ ଆସ୍ଲା। ତାପରେ ଟ୍ରାନ୍ସଫର କେନ୍କେ ଆସିଲେ ଆପଣ, ଯେନ୍ତା ନୂଆପଡ଼ା ଆମେ ଆପ୍ଲାଏ କରୁଛୁଁ ବେଲେ ପ୍ରପର୍ ନୂଆପଡ଼ା ଆଡ୍ରେସ୍ ହେଲେ ଭଲ୍ ଆମର୍ ଲାଗି। ଯେନ୍ତା ୟାଙ୍କର ଟ୍ରାନ୍ସଫର ହେଲା ଆମର KV ମାଲକାନଗିରିରୁ KV ନୂଆପଡ଼ାକେ ହେଲା। ତାରପରେ ଦୁହି ଜାଗା ଭିତରେ, ମାଲକାନଗିରି ଆଉ ନୂଆପଡ଼ା ଭିତରେ କେତେ ଡିଷ୍ଟାନ୍ସ ଅଛି, ଆପଣ ଗୋଟେ ଆପ୍ରୋକ୍ସିମେଟ୍ ଡିଷ୍ଟାନ୍ସଟା ଆପଣ ଜାଗାରେ ଲେଖିବେ, କିଲୋମିଟର ଲେଖିବେ, କେତେ କିଲୋମିଟର ବୋଲିକରି। ଏ ଟ୍ରାନ୍ସଫରଟା ଏଇ ଆଡମିସନରେ ଆମର ବହୁତ ଇମ୍ପୋର୍ଟାଣ୍ଟ ପଏଣ୍ଟ ଅଛି। କେତେ ଟ୍ରାନ୍ସଫର ଅଛି, ସେ ପଏଣ୍ଟ, ସେ ବେସିସ୍ରେ ବି ଆପଣଙ୍କର ଆଡମିସନର ଚାନ୍ସେସଟା ବଢ଼ି ଯାଇସି। ତ ବେଲେ ଏଇଟା ଟିକେ ଆପଣ ଭଲ୍ କେୟାରଫୁଲି ଭରବେ। ଯେନ୍ତା ଏ ଜାଗାରେ ଆପଣ ଡିଷ୍ଟାନ୍ସ ହେଲା ଧରୁନ୍ 625 କିଲୋମିଟର ହେଲା, ମୁଁ ଭରିଦେଲି। ହଁ, ତାପରେ ଗୋଟେ ଇମ୍ପୋର୍ଟାଣ୍ଟ ଜିନିଷଟା ଆସିଗଲା ଟ୍ରାନ୍ସଫର ଅର୍ଡ଼ର। ବେଲେ ଆପଣଙ୍କର ଟ୍ରାନ୍ସଫର ଅର୍ଡ଼ରଟା କେନ୍ଟା? ସେ ଉପରେ ଦେଖିବେ, ଚିଠି ଥିସି ନି କେଁ, ସେ ଚିଠି ଉପରେ ଗୋଟେ ନମ୍ବର ଥିସି, ରେଫରେନ୍ସ ନମ୍ବର ଥିସି, ଲେଖା ହେଇଥିବା ଗୋଟେ F number, ଇନ ଗୋଟେ ରହେଲା ତାର KVS ଦେଲି, ମୁଇଁ ସ୍ଲାସ୍ ଦେଲି, HQ ଦେଲି ଆପଣଙ୍କର। ତ ଇ ଗୋଟେ ରହେବା, ଗୋଟେ ଆଡ୍ରେସଟେ ରହେବା ଜାଗାରେ, F number କରି ପ୍ରାୟ ରହେସି। ମ୍ୟାକ୍ସିମମ୍ ଲେଟରର ଆରମ୍ଭଟା F ରୁ ଆଏସି। ଇନ F ଟା ଦେଲି ମୁଇଁ, 11046 କଲି ମୁଇଁ। ତ ଇ ପ୍ରକାର ଆପଣ ଲେଟର ନମ୍ବର ଲେଖିବେ। ଇ ଲେଟର ନମ୍ବର ଲେଖି ସାରିଲା ପରେ ତାପରେ ଆପଣଙ୍କର ଦେଖିବେ ତଲେ ଗୁଡ଼ି ଅଛି। ହଁ, ଲେଟର ନମ୍ବର ପରେ ପରେ ଲାଷ୍ଟ ଗୋଟେ ଡେଟ୍ ଅଛି, ଦେଖିବେ ଆପଣ। ଲେଟର ନମ୍ବର ଲେଖିବେ ପ୍ଲସ୍ ଡେଟ୍ ଲେଖିବେ। ଯେନ୍ତା ଇନ ମୁଇଁ ଲେଖିଲି KVS HQ ଲେଖିଲା ପରେ ଆପଣ ଦେଖିବେ ସାଇଡ଼୍ରେ ମୁଇଁ ଗୋଟେ ଡେଟ୍ ଲେଖିବି, ଆପଣ ଗୋଟେ ଭଲ୍ କରି ଅବଜର୍ଭ କରୁନ୍ ଯାକେ। E22 dated, Yes. Dated ହେଲା କେନ୍ ଡେଟ୍ରେ ସେ ଟ୍ରାନ୍ସଫର ଅର୍ଡ଼ର ଆସିଥିଲା, ଯେନ୍ତା 19/6/2014 ହେଲା। ତାପରେ ଆପଣ ସେଭ୍ କରିବେ ଆପ୍ଲିକେସନ୍କେ। ନେକ୍ସଟ ଷ୍ଟେପ୍କେ ଆମେ ଯିବା ଫେର୍କେ। ତାପରେ ନେକ୍ସଟ ଷ୍ଟେପ୍ ଗଲା ପରେ ଦେଖିବେ ଆପଣ ଇନ ଆସ୍ଲା ଇମ୍ପୋର୍ଟାଣ୍ଟ ଜାଗା, ଅପଲୋଡ଼ ଡକୁମେଣ୍ଟ। କେଁ କେଁ ଡକୁମେଣ୍ଟ ଆପଣଙ୍କୁ ଲାଗ୍ବା? ଇନ ଦେଖୁନ୍, ଆପଣ ସାମ୍ପଲ୍ ବି ଡାଉନଲୋଡ୍ କରିପାରବେ। ଦେଖୁନ୍, ମୁଇଁ କ୍ଲିକ୍ କରୁଛେ ନ, ଇ ସବୁ ଡକୁମେଣ୍ଟ ଆପଣଙ୍କର ଅଲରେଡ଼ି ଦେଇଛେ। ଆପଣ କେନ୍ସିଟା ବି ଡାଉନଲୋଡ୍ କରିପାରବେ କ୍ଲିକ୍ କରି କରି ଜାଗାରେ। ଯଦି ଆଗରୁ ଏଇଟା ଆପଣ କ୍ଲିକ୍ କରି ଡାଉନଲୋଡ୍ କରିଥିଲେ, ଆପଣଙ୍କୁ କାଣା ହେବା, ଅପଲୋଡ୍ କରବାରେ ସୁବିଧା ହେବା। ତାପରେ ଆମେ ଏବେ ସବୁଠୁ ଫାର୍ଷ୍ଟ ଆମେ କର୍ମା, ଡେଟ୍ ଅଫ୍ ବର୍ଥ ଛୁଆର ସିଲେକ୍ଟ କର୍ମା, ଚୁଜ୍ ଫାଇଲ୍ କର୍ମି। ମୁଇଁ ଅଲରେଡ଼ି ମୁଇଁ ଏଇଟା ଡାଉନଲୋଡ୍ କରି କରି ଏଇଟା ସ୍କାନ୍ କରି ରଖିଛେଁ। ସ୍କାନ୍ କଲେ ଚେଷ୍ଟା କରବେ ଆପଣ ଯେ 256 କେବିନୁ, ସରି, 250 କେବିରୁ ବେଶୀ ନାଇଁ ହେବା ତା। ଏଇଟା ପହଲା ଛୁଆର ଡେଟ୍ ଅଫ୍ ବର୍ଥ ସାର୍ଟିଫିକେଟ୍ ଦେଖୁନ୍, ଏଇଟା ସ୍କାନ୍ ରଖା ସାଇଡ଼୍ରେ, ବର୍ଥ ସାର୍ଟିଫିକେଟ୍ ଲେଖା ଅଛି ନା, ଏଇଟା ସିଲେକ୍ଟ କଲି। ସିଲେକ୍ଟ କରି ସାରିଲା ପରେ ତାପରେ ଆମେ ଅପଲୋଡ଼ରେ କ୍ଲିକ୍ କର୍ମା। ଅପଲୋଡ଼ କ୍ଲିକ୍ କଲେ ଦେଖବେ ଆପଣ, ଲେଖା ଗୋଟେ ଆସବା ବକ୍ସଟେ, "ଫାଇଲ୍ ଅପଲୋଡେଡ୍ ସକ୍ସେସଫୁଲି", ବେଲେ ଆପଣ ଜାନଲେ ଯେ ଗୋଟେ ଆପଣ ଡକୁମେଣ୍ଟ ହେଇଗଲା। ତାପରେ ଆସିଲା ପାସପୋର୍ଟ ସାଇଜ୍ ଫଟୋ, ଏଇଟା ବହୁତ ଜରୁରୀ ହେ। ଏଇଟା ଆପଣଙ୍କର JPG file ହେବା ଫଟୋଟା। ବାକି ସବୁ ଜିନିଷ ଯେନ୍ ଅଛି ଆପଣଙ୍କର JPG ବି ଚଲବା କିମ୍ବା PDF ଚଲବା, ହେଲେ ପାସପୋର୍ଟ ଫଟୋଟା ନିଶ୍ଚୟ ଆପଣ JPGରେ ଏକା କରବେ, ଅଲଗା ଫର୍ମାଟ୍ ସେ ନିଏ ନି ଏକା। ଆଉ ଦେଖବେ ଆପଣ 250 କେବିନୁ ଅଧିକା ନାଇଁ ହେବା କଥା। ତାପରେ ଆପଣ ରେସିଡେନ୍ସ ପ୍ରୁଫ୍, ରେସିଡେନ୍ସ ପ୍ରୁଫ୍ ଲାଗି ଆପଣ ଆପଣଙ୍କର ଭୋଟର କାର୍ଡ଼ ହେଲା, ଇଲେକ୍ଟ୍ରିକ୍ ବିଲ୍ ହେଲା, ଆଧାର କାର୍ଡ଼ ବି ଚଲବା ଆପଣଙ୍କର, ଏ ସବୁ ଜିନିଷ ଆପଣ ୟୁଜ୍ କରିପାରବେ ଏଇ ଜାଗାରେ। ତ ହେଟା ସିଲେକ୍ଟ କରି ସାରିଲା ପରେ ଆପଣ ହେଟା ଓପନ୍ କରିକି ଅପଲୋଡ଼ କରିବେ ସବୁ ଜିନିଷକେ। ତ ଅପଲୋଡ଼ ହେଲା, ତାର ତଲେ ଆପଣ ଦେଖିବେ କାଷ୍ଟ ସାର୍ଟିଫିକେଟ୍। ଆପଣ ଯଦି SC, ST କି OBC non creamy layer ପକେଇଛନ୍ ବେଲେ ତ ଜରୁରୀ ଏଇଟା। ଧରୁନ୍ ଆମେ SC ପକାଲା ବେଲେ ହେଥିର୍ଲାଗି ଆମେ ଏ ଜାଗାରେ ଚୁଜ୍ ଫାଇଲ୍ କର୍ମା ଆଉ ଆମର କାଷ୍ଟ ସାର୍ଟିଫିକେଟ୍ ଯେନ୍ ଅଛେ ସେଟାକେ ଆମେ କ୍ଲିକ୍ କର୍ମା ଆଉ ହେଟାକେ ତାପରେ ତଲେ ଯାଇକରି ଓପନ୍ କର୍ମା। ତାପରେ ଅପଲୋଡ଼ରେ କ୍ଲିକ୍ କର୍ମା। ତାପରେ ଏଇଟା ଆପଣଙ୍କର ଫାଇଲ୍ଟା ଅପଲୋଡ଼ ହେଇଗଲା। ତାପରେ କାଁ କର୍ମା ଆମେ, ଗୋଟେ କାମ ଦେଖିବେ, ତଲେ ଅଛେ ଆଧାର କାର୍ଡ଼ ଅଫ୍ ଚାଇଲ୍ଡ, ଯଦି ଅଛେ ବେଲେ, ନାଇଁନ ବେଲେ ଛାଡ଼ିଦେବେ ଆପଣ। ଆଉ କିଛି ଅଲଗା ଡକୁମେଣ୍ଟ ଆପଣ ଚାହୁଁଛନ୍ ବେଲେ କରିପାରିବେ ଅପଲୋଡ଼, ଅଦରୱାଇଜ୍ ତାର କିଛି ଆବଶ୍ୟକତା ହେନ୍ତା ନାଇଁ ନା। ତାପରେ ତଳକେ ଆସ୍ମା, ଏଇଟା ବହୁତ ଇମ୍ପୋର୍ଟାଣ୍ଟ ଡକୁମେଣ୍ଟ ତଲେ ଚଏସ୍ 1ରେ। ପହଲା ହେଲା ଆପଣଙ୍କର ଡିକ୍ଲାରେସନ୍ ସାର୍ଟିଫିକେଟ୍। ହେ ଡାଉନଲୋଡ଼ ଫର୍ମାଟ୍ ଯାଇଥିଲା ଆମେ, ହେନ ଅଲରେଡ଼ି ଅଛି ଏଟା ଡିକ୍ଲାରେସନ୍ ଫର୍ମ ବୋଲି। ସେଥିରେ ଆପଣଙ୍କର ସ୍କୁଲରୁ କେତେ ଦୂରେ ଆପଣଙ୍କର ଘରଟା, ହେଟା ଆପଣ ଲେଖି ଦେଇଥିବେ ଆଉ ସାଇନ୍ କରିବେ, ଅଣ୍ଡରଟେକିଂ ଖାଲି। ଏନ ଦେଖୁନ୍, ତଲେ ଲେଖା ଅଛି, ସେଲ୍ଫ ଡିକ୍ଲାରେସନ୍ ଲେଖା ଅଛି, ଏଟା ମୁଇଁ କ୍ଲିକ୍ କଲି, ଏଟାକେ ଅପଲୋଡ଼ କଲି ମୁଇଁ। ତାରପରେ ଆମେ ଯିମା, ଆଉ ଗୋଟେ ଜାଗାକେ ଯିମା, ଦେଖିବେ ହେନ ସର୍ଭିସ ସାର୍ଟିଫିକେଟ୍, ଯେନ୍ଟାକି ଆମେ ଅଲରେଡ଼ି ଡାଉନଲୋଡ଼ କରୁଛେ, ସେ ଫର୍ମାଟ୍ରୁ କାଁ କରିବେ, ଅଲଗା ଆପଣଙ୍କ ନିଜର ଫର୍ମାଟ୍ ନାଇଁ ଦେବେ ଜାଗାରେ। ଇନ ସର୍ଭିସ ସାର୍ଟିଫିକେଟ୍କେ ମୁଇଁ ସାଇଡ଼୍ ଚୁଜ୍ କରୁଛେ, ଦେଖୁନ୍। ହଁ, ସର୍ଭିସ ସାର୍ଟିଫିକେଟ୍ ବହୁତ ଇମ୍ପୋର୍ଟାଣ୍ଟ, କାଏଁ ତାର ବେସିସ୍ରେ ଆପଣ କ୍ୟାଟାଗୋରୀ 1, 2, 3, 4, 5 ଆସନ୍ ତ। କ୍ୟାଟାଗୋରୀ 1 ହେଲା ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ଟ୍ରାନ୍ସଫରେବଲ୍, କ୍ୟାଟାଗୋରୀ 2 ହେଲା ଆପଣଙ୍କର ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ହେଲେ ଅଟୋନମସ୍ ବଡି ହେଇଥିବା, କ୍ୟାଟାଗୋରୀ 3 ହେଲା ଷ୍ଟେଟ୍ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି। ତ ଏଇ ହିସାବେ ଆପଣଙ୍କର ସିଲେକ୍ସନ୍ ଅଛେ, ହେଥିଲାଗି ଆପଣ ଏଇଟା ବହୁତ ଇମ୍ପୋର୍ଟାଣ୍ଟ ହେ, ସେଥିଲାଗି ଏଇଟା ଅପଲୋଡ଼ ସିଓର କରିବେ ଆପଣ। ତାପରେ ଆପଣଙ୍କର ତଲେ ଅଛି ଦେଖୁନ୍, ଆପଣଙ୍କର ସବୁଠୁ ଲାଷ୍ଟ ଦେଇଛି ଗୋଟେ ଡକୁମେଣ୍ଟଟି, ସେ ଡକୁମେଣ୍ଟ ଆପଣଙ୍କର ହେଲା ଟ୍ରାନ୍ସଫର ଅର୍ଡ଼ର। ଆପଣ ତ ଲେଖିଥିଲେ ଟ୍ରାନ୍ସଫର ହେଲା ଇନୁ ଇନୁକେ ବୋଲି, ହେଲେ ତାର ପ୍ରୁଫ୍ କାଣା, ତାର ଡକୁମେଣ୍ଟଟା କାଣା? ସେ ଡକୁମେଣ୍ଟ ଲାଗି ଆପଣ ଏଇ ଜାଗାକେ ଯିବେ ଆଉ ଆପଣ ଆପଣଙ୍କର ଟ୍ରାନ୍ସଫର ଅର୍ଡ଼ରକେ ଏଇ ଜାଗାରେ ସ୍କାନ୍ କରିକି ଅପଲୋଡ଼ କରିବେ। ଚୁଜ୍ ଫାଇଲ୍ କର୍ମା ଏ ଜାଗାରେ ଫେର୍ ଆମେ ଏଜ୍ it is ଯେନ ବି ଆମ କମ୍ପ୍ୟୁଟର କିମ୍ବା ଡେସ୍କଟପ୍ ରଖିଥିମା, ସେ ଫାଇଲ୍କେ ଆପଣ ସିଲେକ୍ଟ କରିବେ ସେ ଜାଗାରେ। ଦେଖୁନ୍, ଏବେ ମୁଇଁ ଚୁଜ୍ ଫାଇଲ୍ କରୁଛେଁ। Regarding session ending examination. Transfer ଅର୍ଡ଼ରଟା ବହୁତ ଇମ୍ପୋର୍ଟାଣ୍ଟ ହେ, ସିଓର କରିବେ ଆପଣ। ଯେନ୍ତା କହିଥିଲେ ଆଗରୁ ମୁଇଁ ଆପଣଙ୍କୁ, ଯେନ୍ତା ତାର ଡେଟ୍, ଟ୍ରାନ୍ସଫର ଅର୍ଡ଼ର ନମ୍ବର, ସେ ଟ୍ରାନ୍ସଫର ଅର୍ଡ଼ର ଉପରେ ଏଜ୍ it is ଆପଣ ଲେଖିଥିବେ। ଇନ ଟ୍ରାନ୍ସଫର ଅର୍ଡ଼ର ମୋର ଆସିଗଲା, ଦେଖିଲେ, ମୁଇଁ ଏଟାକୁ ଓପନ୍ କଲି ଆଉ ଏଟାକୁ ଅପଲୋଡ଼ କରୁଛେ ଏବେ। ଦେଖୁନ୍, ଏଟା ସବୁଠୁ ଇମ୍ପୋର୍ଟାଣ୍ଟ ଷ୍ଟେପ୍ ଆପଣ ଡକୁମେଣ୍ଟ ଅପଲୋଡ଼ିଂଟା। ଏଇ ଜାଗାରେ ପ୍ରାୟ ଆପଣଙ୍କର ଟିକେ ଟେକ୍ନିକାଲ୍ ପ୍ରୋବ୍ଲେମ୍ ହେଇପାରେ, ଆପଣ ଟିକେ ୱେଟ୍ ବି କରିବେ ଟାଇମ୍ ପଡ଼ିଲେ। ଇ ପାର୍ଟ ସରିଲା ପରେ ଆପଣ ସେଭ୍ କଲେ ଆପ୍ଲିକେସନ୍କେ, ଗୋଟେ ବକ୍ସଟା ଆସୁଛେ ଓକେ ବୋଲି। ତାପରେ ଆପଣ ନେକ୍ସଟ ଷ୍ଟେପ୍କେ ଯିବେ, ଦେଖିବେ ସେଥିରେ ଅଛି, ଦେଖୁନ୍, ଆପଣ ଆସୁଛି ଚେକ୍ କରିନୁନ୍ ଡକୁମେଣ୍ଟ ସବୁ ଅପଲୋଡ଼ ହେଲା କି ନାହିଁ। ଯେନ୍ ଯେନ୍ ଜାଗାରେ ଭ୍ୟୁ ଲେଖା ଅଛି ସାଇଡ଼୍ରେ, ସେଟା ଡକୁମେଣ୍ଟ ଅପଲୋଡ଼ ହେଇଯାଇଛି ଆପଣଙ୍କର। ତାପରେ ଆପଣ ନେକ୍ସଟ ଷ୍ଟେପ୍କେ ଯିବେ। ନେକ୍ସଟ ଷ୍ଟେପ୍ ଦେଖିବେ ଆପଣଙ୍କର ଅଛି ଡିକ୍ଲାରେସନ୍ ସବମିଟ୍। ତାର ମାନେ ଆପଣ ଯାହା ଅପଲୋଡ଼ କଲେ ଡକୁମେଣ୍ଟ, ଯାହା ବି ଲେଖିଲେ ମୋର୍ ଛୁଆର ଜାଣା ବୋଲି, ସବୁଟା ତାର ମାନେ ଆପଣ ସାର୍ଟିଫାଏ କଲେ ଯେ ସବୁ ଜିନିଷଟା ଟ୍ରୁ ଏ, ସତ୍ ଏ ବୋଲିକରି। ତାର ଏଗେନ୍ ତାର ତଲେ ଗୋଟେ ଚାରିଖୁଟିଆ ବକ୍ସଟେ ଅଛି, ଦେଖିବେ, ହେନ କ୍ଲିକ୍ କରିବେ ଆପଣ, ଆଉ ତାପରେ ଆପଣ ଆପଣଙ୍କର ଆପ୍ଲିକେସନ୍କେ ସବମିଟ୍ କରିବେ। ଏଇ ଜାଗାରେ ଆପଣ ସବମିଟ୍ କଲା ପରେ ଦେଖିବେ ଆପଣଙ୍କର ଯେନ୍ ଏକ୍ନଲେଜମେଣ୍ଟ ଆଇଡି ଥିବା, ସେ ଆଇଡି ଆସିଯିବା। ଏଇ ଜାଗାରେ ଆପଣଙ୍କର ଆଇଡି ଏଗେନ୍ ଆସିଯିବା। ତାପରେ ଆପଣ ଆପ୍ଲିକେସନ୍କେ ପ୍ରିଣ୍ଟ କରିପାରିବେ, ଆପଣ ଆରାମସେ ପ୍ରିଣ୍ଟ କରିପାରିବେ କିମ୍ବା ଆପଣ PDF format ଏଟା ସେଭ୍ କରିପାରିବେ। ଦେଖୁନ୍, ଏଟା ସେଭ୍ ଏଜ୍ PDFରେ ମୁଇଁ ଆପଣଙ୍କୁ ସେଭ୍ କରିକି ଦେଖଉଛେ ମୋର କମ୍ପ୍ୟୁଟର ଏଟା। ତ ହେନ୍ତା ଆପଣ ଆପଣଙ୍କ କମ୍ପ୍ୟୁଟରରେ ବି ଏଜ୍ PDF save କରିପାରିବେ କିମ୍ବା ଆପଣଙ୍କର ପ୍ରିଣ୍ଟର ଅଛି ବୋଇଲେ ଆପଣ ଡାଇରେକ୍ଟ ପ୍ରିଣ୍ଟ ବି କରିପାରିବେ। ଫ୍ୟୁଚର ରେଫରେନ୍ସ ଲାଗି ଆପଣ ଏଇଟା ଆପଣଙ୍କର ଆପ୍ଲିକେସନ୍କେ ଆପଣ ଦେଖିପାରିବେ। ଦେଖୁନ୍ ଆଥରେ କାଣା ଅଛି ଯେ ଆପଣ ଆପଣଙ୍କ ଫ୍ୟୁଚରରେ ଆପଣଙ୍କର ଆପ୍ଲିକେସନ୍ ଷ୍ଟାଟସ୍ କାଣା ଚେକ୍ କରିପାରିବେ। ତ ଫାଇନାଲି ଆପଣ ଲଗ୍ ଆଉଟ୍ ବି କରିପାରିବେ କିମ୍ବା ହୋମ୍କେ ଯାଇକରି ଆପଣ ଇନ ସବୁ କିଛି ଚେକ୍ କରିପାରିବେ ଆପଣଙ୍କର। ତ ଆପଣ ଆପଣଙ୍କର ଆପ୍ଲିକେସନ୍ ରଖିଥିବେ, ତାପରେ ଆପଣ ୱେଟ୍ କରିବେ ଯେ ଆପଣଙ୍କର ଆଡ଼ମିସନ୍ ହେଲା କି ନାଇଁ ହେଲା। ନାଇଁ ହେଲା। Thank you for being with us. ଧନ୍ୟବାଦ।